ତ ଆଜି ଝଣ୍ଟାଲବୁଡ଼ ଗାଁରେ 18 ଚକିଆ ଡମ୍ପର ପୋଲିଆରେ ପାର ହେଉଥିବା ବେଲେ ଉଲ୍ଟି ଯାଇଛି। ତ ବହୁତ ସାରା ଲୋକମାନେ ଦେଖିବାକୁ ଆସିଛନ୍ତି ଆଉ ଆମେମାନେ ବି ଦେଖିବାକୁ ଯାଉଛୁଁ। ତ ଏତ୍କି ସାରା ଲୋକମାନେ ଆସି ଯାଇଛନ୍ତି। ଆଉ ଏଇଟା ଆମର୍ ପୁଲିଆ, ତ ସେ ଜାଗାନେ ପୁଲିଆ ଅଛି। ଆଉ ସେ ଜାଗାନେ ଡମ୍ଫର ପାର ହେଉଥିବା ବେଲେ ଡ୍ରାଇଭରଟି କେମିତି ଚଲେଇଲା, ସେଟା ମୋକେ ଆଇଡ଼ିଆ ନାଇନ, ଲେକିନ୍ ତାକୁ ଭିଡ଼ିଓ କ୍ଲିପ୍ ମୁଇଁ ଦେଖେଇ ଦଉଛି, ତୁମେମାନେ ଭିଡ଼ିଓ କ୍ଲିପ୍ ଟିକେ ଦେଖିଦିଅ। ଲୋକମାନେ ଦେଖିବାକୁ ଆସିଛନ୍ତି ଆଉ ସେ ଫାଲରେ ବି ପୁଲିସ ମାନେ, ରେସ୍କ୍ୟୁ ଟିମ୍ ମାନେ ବି ଆସିଛନ୍ତି, ବହୁତ ସାରା ଲୋକ। ଗଛଟା ବୁଡ଼ିଥିଲା। ଗଛ ପିଟି ହେଲା ବେଲେ ସେ। ତ ଦେଖିପାରୁଛ ଗାଇସ୍, ଓନ୍ଲି ଚକା ଖାଲି ଦିଶୁଛେ, ଆଉ ପୁରା ଗାଡ଼ିଟା ନି ଦିଶବାର, ପୁରା ବୁଡ଼ି ଯାଇଛେ। ଇ ଜାଗାନେ ପଲଟି ହେଇଯାଇଥିଲା, ଆଉ ଏଖେନ୍ ଫାୟାର ଏମର୍ଜେନ୍ସି ମାନେ ଆଇଛନ୍, ଆଉ ସେମାନେ ବହରାମେ। ଏଟା ମତେ ଯାହା ଲାଗୁଛେ, ମୁଡ଼ ପରେ ଚକା ଯେନ୍ ରହୁଛେ କେଁ, ମାନେ ଟ୍ରଲିର ଫାଷ୍ଟ ଚକାଟା ଏଟା ଭଲିଆ ଲାଗୁଛେ। ଡବଲ। କାଏଁ ଡ୍ରାଇଭରର ଚକାଟା ସିଙ୍ଗଲ ଥିବା ଭଲିଆ ଲାଗୁଛେ। ଫାୟାର ସିକ୍ୟୁରିଟି ମାନେ ଆଇ ଯାଇଛନ୍ ଆଉ 2 ଘଣ୍ଟା ବାଦ ପାଏନ୍ ଅଟି ପାରେ। ତ 2 ଘଣ୍ଟା ବାଦରେ ସେ ଗାଡ଼ିକେ ବହରାମେ। ତ ଦେଖିପାରୁଛ ଗାଇସ୍, ଗାଡ଼ି ଆଇଛେ ଆଉର୍ ବହୁତ ସାରା ଲୋକ୍ ବି ଅଛନ୍ ଆଉ ସେ ଫାଲେ ବି ବହୁତ ସାରା ଲୋକ୍ ଅଛନ୍। ଆଉ ମୁଇଁ 2 ଘଣ୍ଟା ବାଦ ଆଉ ଗୁଟେ ଭିଡ଼ିଓ ଅପଲୋଡ଼ କରବି। ସେ ଭିଡ଼ିଓରେ ସେ ଗାଡ଼ିକେ କେନ୍ତା ବହରଉଛନ୍, ସେଟା ତୁମେମାନକେ ଦେଖାବି।